ନଲିଆ ବଲେ ବଲିଆ ଛୁରୀ, କନକ ବାଲା, ଏ ନଲିଆ ବଲେ ବଲିଆ ଛୁରୀ। ଆପଣମାନକେ କୋଶଲ ଫୋକସ୍ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଇଛେନକା ରୁକୁ ସୁନା ଆର୍ ହ୍ୟୁମାନ ସାଗରଙ୍କର ଭାଇରାଲ ଭଜନ ଗୀତକେ ନେଇକରି ବିବାଦ ଲାଗି ରହିଛେ। ତେବେ ପୁରା ସତ୍ କଥା ଯେ ରୁକୁ ସୁନା ଆର୍ ହ୍ୟୁମାନ ସାଗର ପଶ୍ଚିମ ଓଡ଼ିଶାର ବୋଲି ଦୁହିଁଙ୍କର ନାଁରେ ଏତେ ଏଫଆଇଆର ଆର୍ ଟ୍ରଲ୍ ପୂର୍ବ ଓଡ଼ିଶା ବାଲେ କରୁଛନ୍। ହେଲେ ତାକର ଆରର୍ କେନ୍ସି କଲାକାର ଭୁଲ କଲେ ବି କିଛି ନାଇଁ କହେବାର୍। ଇଛେନକା ଗୁଟେ ଭିଡିଓ ଦେଖମା, ଯେନେ କଟକିଆ ଅପେରାରେ ବି ଭଜନକେ ନଲିଆ ତଲେ ବଲିଆ ଝୁରି ହିସାବେ ଗୀତ ଗାଇଛନ୍। ସମ୍ବଲପୁରୀ ସିଙ୍ଗର ଶାନ୍ତନୁ ସାହୁ, ଗୀତ ଆରେ ନଲିଆ ତଲେ ବଲିଆ ଝୁରି ଘର ବୋଲା। ଯଦି ଏଇ ଗୀତ କେମିତି ନିମାଇ ହରିଚରଣ ଗ୍ରାମେ କେମିତି ଗାଇବେ? କେମିତି ଗାଇବେ? ନଲିଆ ତଲେ ବଲିଆ ଝୁରି, କନକ ବାଲା, ଏ ନଲିଆ ତଲେ ବଲିଆ ଝୁରି, କନକ ବାଲା ରେ, କନକ କାନି ଠେଲେଇ କରି, କନକ କାନି ଠେଲେଇ କରି, ଚାପି ପକାରେ, ନଲିଆ ତଲେ ବଲିଆ ଝୁରି, ଏ ନଲିଆ ତଲେ ବଲିଆ ଝୁରି, କନକ ବାଲା ରେ, ନଲିଆ ତଲେ ବଲିଆ ଝୁରି, ଭିଡିଓ ଦେଖଲେ ତ, ପଶ୍ଚିମ ଓଡ଼ିଶାର କଲାକାର ବୋଲି ଏତେ ଟ୍ରୋଲ୍ ଆର୍ ଗାଲି ଦିଆଯାଉଛେ, ହେଲେ ତାକର ଆର କଲାକାରମାନଙ୍କୁ କିଛି ନାଇଁ କହେବାର୍। ଇନୁ ଜନା ପଡୁଛେ ଯେ ପଶ୍ଚିମ ଓଡ଼ିଶାର ଲୋକକୁ କଟକିଆମାନେ କେଭେ ଆଗକେ ବଢ଼ବାକେ ନାଇଁ ଦିଆଯାଉ ବୋଲି ଚାହୁଁଛନ୍। ସେଥିର୍ ଲାଗି ଆମକୁ କୋଶଲି ଅସ୍ମିତାର୍ ଲାଗି ଲଢ଼ବାକେ ପଡ଼ବା ଆରୁ କଟକିଆମାନଙ୍କୁ ତାକର ହିସାବେ ଜବାବ ଦେବାକେ ପଡ଼ବା। ଜୟ କୋଶଲ, ଜୟ ମା ସମଲେଇ।